ପିଲାମାନେ, ଆଜି କାଣା, ସମସ୍ତେ ଭଲ୍ ଅଛ? ହଁ। କାଣା କାଣା ଖାଇ ଯାଇଛ ଆଜି? ଆଜି କେ ଚିରା। ଚିରା ଖାଇନି। ଆରୁ ମିକ୍ସଚର ଖାଇନି। ଆରୁ ଚା ପିଇନି। ଆରୁ ଭାତ ଖାଇନି। ଯେ ତମକେ କିଏ ଦେଲା ସବୁ କିଛି? କିଏ ଦେଲା? ମା। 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 ତମକେ କିଏ ଦେଲା ବାବୁ? ବାପା। ତମକେ? ମା। ତମକେ? ମା। ତମକେ? ମା। ତ ସବୁ ଆମେ ଇହାଦେ ବଲନୁ ଯେ ଆମେ ସବକେ ପଚରାଲୁ, ଅଧିକାଂଶ ଲୋକ ମା ଦେଇଥିଲେ ବୋଲି। କାଁ କାଜେ ମା ଦେସ? ବାପା କାଁ କାଜେ ଖୁବ୍ ନି ଦିଅ? ବାପା ନା କାଁ କାଜେ ନି ଆସେ? ବାପା ନାନୀ ନି ଜାନେ କି କିଛି ନି ଦିଏ, ଖାନା ନି ଦି ଜାନେ। ତମେ କହ ତ, ତମର ମା କାଁ କାଣା ତମକେ କରସି? କାଁ କାଣା କରସନ୍ ତମକେ? ହେ, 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 କାଣା ହସୁଛ ଲଗେ? ହସି ଯାଉଛ ଲଗେ? କୁହ। କୁହ ତ ବାବୁ, ତମର ମା କାଁ କାଣା କରସନ୍ ତମର ଲାଗି? ସବୁ କରସନ୍। ସବୁ ବୋଲେ କାଣା? କପଡ଼ା ଦେସନ୍, ଭାତ ରାନ୍ଧସନ୍। ଆରୁ? ଦେସନ୍। ଦୁଇଟା ନା ଖାଲି? ହଏ। ଖାଲି ଦୁଇଟା କରସନ୍। ସବୁ କରସନ୍ ବୋଲୁଛ, ଦୁଇଟା ନା କେନ୍ତା କହୁଛ? ତମେ କହ, ତମର ମା କାଣା କରସନ୍ ତମର ଲାଗି ଯେ? କାଣା କରସନ୍ ତମର ଲାଗି? ମୋର୍ ଲାଗି ମୋକେ ଭାତ ଦେସେ। ଆରୁ ପୁରୀ ଦେସେ। ଆରୁ? ଆରୁ ତେଲ୍ ମଖେଇ ଦେସେ। ଆରୁ? ଆରୁ କପଡ଼ା କାଚି ଦେସେ। ଆରୁ? ଆରୁ ଉଖେନ୍ ବେଟି ଦେସେ। ଆରୁ? ଆରୁ ତମେ କାଣା କାଣା କରସନ୍ ତମର ମା? ଆର୍ କପଡ଼ା ଧି ଦେସେ, ଚାହା ବନେଇ ଦେସେ, ଭାତ ଦେସେ, କପଡ଼ା ଘିନି ଦେସେ, ଆରୁ ପୁରୀ ଦେସେ। ପଇସା ଦେସେ। ହଁ, ବୁଝିପାରିଲ ତ? ଅଧିକାଂଶ ମା ଯେନ୍ ସବୁ କିଛି କରୁଛନ୍ କି ନାଇଁ? ତମର ମା କାଣା କରୁଛନ୍ କହ? କପଡ଼ା ଧୁଇ ଦେସେ, ଡ୍ରେସ୍ ଘିନି ଦେସେ, ସିଣ୍ଡେଲ ଘିନି ଦେସେ, ବୁଟ୍ ଘିନି ଦେସେ, କୁଲର ଘିନି ଦେସେ, ଅଖେନ୍ ବେଟି ଦେସେ। ବୁଝିଲ। ବେଗ୍ ଘିନି ଦେସେ। ଠିକ୍ ଅଛେ। ତ ଇହାଦେ ବୁଝିଲ, ତ ମା ତମର ଲାଗି କାଣା ସବୁ କିଛି କାମ କରୁଛନ୍, ତମକେ ସ୍ନେହ କରୁଛନ୍, ତମକେ ଯତ୍ନ କରୁଛନ୍, ତମର ଖିଆଲ କରୁଛନ୍, ସବୁ କିଛି କରୁଛନ୍ କି ନି? ସେନ୍ତା ଆଜି ଆମେ ସପ୍ତମ ଶ୍ରେଣୀର ଆମେ ଇଂଲିଶ ବହିର ଗୋଟେ ପାଠ ପଢ଼ମା, ଯାହାର ନାଁ ହଉଛେ ମମ୍। ବୁଝିଲ? ମମ୍ ବେଲେ କାଣା? ମମ୍ ବେଲେ ମା। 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 ମା ବେଲେ ବୁଝଛ? ହଁ। ବୁଝିପାରିଲ? ହଁ। ତ ମମ୍ ବିଷୟରେ ଆମେ ପଢ଼ମା। ମମ୍ କେ ଇଂଲିଶ ଆର୍ ଗୋଟେ କାଣା ୱାର୍ଡ କହେସୁଁ? ମଦର। ମଦର। କାଣା କହେସୁଁ? ମଦର। ମଦର। ମଦର ବେଲେ କାଣା? ମା। ବୁଝିପାରିଲ? ବାପା କାଣା ବୋଲସୁଁ ଇଂଲିଶ ଥି? ଫାଦର। ଫାଦର। ଆଉ ଗୋଟେ ଡ୍ୟାଡ୍ ବା ଡେଡି କହେସୁଁ। ଡେଡି। ବୁଝିପାରିଲ? ତ ବର୍ତ୍ତମାନ ମୁଇଁ ଦେଖ, ଏଇ ପିକ୍ଚର କେ ଦେଖ, ପିକ୍ଚର ଦେଖ, କାଣା କରୁଛେ ଗୋଟେ ଝିଅ ଗୋଟେ କାଣା ଅଛେ? ପିକ୍ଚର ରେ କାଣା ଦେଖୁଛ କହ ତ? ମା ଲଗେ ଉଲେଇ ହେଇଛେ। ଉଲେଇ ହେଇଛେ ଆର୍ କାଣା କରୁଛେ? ଚୁମୁଛେ। ହଁ, ତାର ମା କେ ପପି ଦଉଛେ, ହେଲା, ସେ ଝିଅଟା। ହଏ। ଠିକ୍ ଅଛେ? ହଁ। ତ ମୁଇଁ ଇ ଦେଖ, ଇ ପଏମ୍ଟା ମୁଇଁ ପଢୁଛେଁ, ଟିକେ ଧ୍ୟାନ କରି ଶୁନ। ହେଲା? ହଁ। ତାପରେ ମୁଇଁ ତାପରେ ପଢ଼ମି, ତାପରେ ତମେ ସେଟା କହେବ। ବୋଲେ ପାଲିଆ ଧରବ ତାର। ବୁଝିପାରିଲ? ହଁ। Mom, you are like an angel. ଥାବ, ମୁଁ ପଢ଼ୁଛି ତାହେଲେ total. Mom, you are like an angel sent from up above. With all your kindness, tenderness and everlasting love, you have always looked after me and taught me right from wrong. And when I am down and worried, it's always you that come along. You are not just mom, but a friend of mine, a friend I cannot replace. And every time I think of you, all I see is your smile face. I thank you, Mom, for bearing me and allow me to see this time. Because if it was not for you, dear mother, I could never write down this line. ତ ପଢ଼ିଦେଲେ ଟିକେ ଟିକେ ବି ତମକେ ୟାଦ ରହିଥିବା। ହେଲା? ଇହାଦେ ମୁଇଁ ପଢୁଛେଁ, ସେଟା ତମେ ପାଲିଆ ଧରବ। ବୁଝିପାରିଲ? Yes, sir. ହଁ, ହେନ କାଇଁ ଯାଇଛୁ ବାବୁ? ନା? ସ୍ୱେଟର ପିନ୍ଧିଛେ। Mom, you are like an angel. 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 Sent from the above, sent from up above. ହେଲା, ଦେଖ। Sent from up above. Sent from up above. Sent from up above. Sent from up above. Mom, you are like an angel. Mom, you are like an angel. you are like an angel. Mom, you are like an angel. ହସୁଛୁ କାଁ ରେ? ସାତ କ୍ଲାସ୍ ପଢୁଛୁ ଆରୁ ହେ କଲେ ତୁଇ କରବୁ ନାଇଁ କେଁ? ହାଁ? Sent from up above. Sent from up above. Sent up above. ହେଲା। With all your kindness and tenderness. With all kindness. With all your kindness. With all kindness. କାଇଲମ୍? କାଇଲମ୍ ନାଇଁ, କାଇଲମ୍ ନାଇଁ। Kindness, kindness, kindness ବୋଲେ ଦୟା। ଦୟା, ହେଲା। With all your With all your kindness, kindness, tenderness, tenderness, and and everlasting love. Everlasting love. Everlasting love. Everlasting love. ହେଲା। You have You have always looked always looked after me. After me. You have You have always always looked after looked after me me and and taught me taught me right from wrong. Right from wrong. Right from wrong. Right from wrong. And And when I am when I am down and worried, down and worried, down and worried, down and worried, it's always it's always you. You. It's always you. It's always you. It's always It's always you. You. That That come along. Come along. Come along. Come along. You are not. You are not. ହାଁ? ଖୁବ୍ ଲଢୁଛି। ଆରେ କାଁ ଲଢୁଛୁ ରେ ତୁଇ? ଏ, ଭଲ କଲେ ତ ଲଢୁଛି। ଲଢି ଆସିଛୁ ବୋଲେ ଲଗେ କାଣା ଲଢ଼ବାଟା କେଟା, ହାଁ? ଓହୋ, next. You are not. You are not. You are not. You are not. Just mom. Just mom. Just mom. Just mom. But. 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 A friend. A friend. A friend. A friend. Of mine. Of mine. Of mine. Of mine. A friend. A friend. A friend. A friend. I cannot replace. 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 And And every time. Every time. Every time. Every time. Every time. Every time. I think I think of you. Of you. I think I think of you. Of you. I think I think of you. Of you. All. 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 I see. I see. I see. I see. Is your smile. Is your smile. Is your Is your Is your Is your smiling face. Smiling face. Smiling face. Smiling face. I thank you, Mom. I thank you, Mom. I thank I thank I thank I thank you, Mom. You, Mom. For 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 bearing me. Bearing me. Bearing me. Bearing me. Bearing me. Bearing me. And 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 allowing me. Allowing me. Allowing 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 me. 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 To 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 seize this time. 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 Because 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 If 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 it was not It was not It was not It was not for you, For you. For you, For you. For you, For you. Dear mother, Dear mother, dear mother, dear mother, dear mother, dear mother, I could never, I could never, I could never I could never write down, write down, write down write down this line, this line, this line. This line. ବୁଝିହେଲା? ଟିକେ ଟିକେ ବୁଝି ପାରୁଥିବ। ପହଲା କାଁ ବୋଲଛେ? Mom, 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 you are, you are, you are, you are like like an angel, an angel, an angel, an angel, sent from, sent from, sent from, sent from up above, up above, up above, up above, with all, with all, With all. With all. Your kindness. With kindness. Your kindness. Your kindness. Tenderness. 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 And. And. Everlasting love. Everlasting love. Everlasting love. Everlasting love. You have. You have. Always. Always. Looked. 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 After me. After me. And. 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 Taught me. Taught me. Taught me. Taught me. Right from. Right from. Wrong. Wrong. And. And. When. When. I am. I am. Down. Down. Worried. Worried. And worried. And worried. And worried. And worried. It's always. It's always. It's always. It's always. You that. You that. You. You. That. That. Come along. Come along. Come along. Come along. You are not. You are not. You are not. You are not. Just mom. Just mom. Just mom. Just mom. But a friend. But a friend. But a friend. But a friend. Of mine. Of mine. Of mine. Of mine. A friend. A friend. I cannot replace. I cannot replace. I cannot replace. I cannot replace. And. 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 Every time. Every time. Every time. Every time. I think. I think. I think. I think. Of you. Of you. Of you. Of you. All. All. I see. I see. Is your. Is your. Smiling face. Smiling face. I thank. I thank. I thank. I thank. You, Mom. You, Mom. I thank you. I thank you. I thank you. I thank you. Mom. Mom. Bearing me. Bearing me. For bearing me. For bearing me. For bearing me. For bearing me. And. And. Allow. Allow. Allowing. Allowing. Me. Me. To see. To see. This time. This time. Because. Because. If. If. It was not. It was not. For you. For you. Dear mother. Dear mother. I could. I could. Never write. Never write. Down this line. Down this line. Okay, ସମସ୍ତେ ପଢ଼ିଦେଲ ଟିକେ ଟିକେ। ତ ଦେଖ, ଇହାଦେ ମୁଇଁ ବୁଝଉଛେ ତମକୁ, ହେଲା? କାଁ ବୋଲୁଛେ ଦେଖ, "Mom, you are like an angel sent from." ମୁଇଁ ବୁଝଉଛେ, ହେଲା? ପହେଲା ଟିକେ ପଢ଼ିଦେସି। ମମ୍। ମମ୍। ତମେ ମମ୍ ନି ବୋଲ, ମୁଇଁ ମମ୍ ବୋଲୁଛେ। ତମେ ଶୁନ ଖାଲି ଇହାଦେ, ହେଲା? Mom, you are like an angel sent from up above with all your kindness, tenderness and everlasting love ବୋଲୁଛେ। ତ ତାକର ସବକର ତମର ମା ମାନେ ଅଛନ୍ କି ନି? ତ ସେ ମମ୍ ବୋଲି ସେ କହୁଛେ ତାର୍ ମାକେ। ସେ ଗୋଟେ ଝିଅ ଗୋଟେ ଫଟୋ ଥି ଦେଖଲ ତ, ଝିଅ ଫଟୋ ଅଛେ କି ନି ଏଟା? ସେ କହୁଛେ, ମା, ତମେ ଗୋଟେ ଏଞ୍ଜେଲ ପରି। ଏଞ୍ଜେଲ ବୋଇଲେ କାଣା ଜିନିଷ କି ନି? ନାହିଁ। ନାଇଁ ଜାନ? ଆକାଶରେ କିଏ ରହିସି? ଜହ୍ନ ମାମୁଁ। ପରୀ। ଜହ୍ନ ମାମୁଁ ବି ରହିସି। ତ ଏଞ୍ଜେଲ ବୋଇଲେ ପରୀ, ବୁଝଲ? ଏଞ୍ଜେଲ ବୋଇଲେ କାଣା? ପରୀ। ତ କିଏ ଆକାଶ ଉପରେ ଥିସି କି ନି? ତ ତମକେ କାଁ ବୋଲୁଛେ? ତମେ ମା, ତମେ ଗୋଟେ ଏଞ୍ଜେଲ ପରି ଦିଶସ ବୋଲୁଛେ, ଲାଇକ୍ ଏ ଏଞ୍ଜେଲ। ହେଲା? ତମକେ କାଣା କରାହେଇଛେ? ଆକାଶରୁ ବା ଉପରୁ ତମକେ ପଠେଇଛନ୍ ବୋଲି କହିଛନ୍। ବୁଝଲ? ଆକାଶରେ ରହିସି କି ନି ଏଞ୍ଜେଲ? ଏଞ୍ଜେଲ ବୋଇଲେ କାଣା? ପରୀ। ପରୀ। ପରୀ ଦେଖିଛ? କେନ୍ତାଟା? ପରୀ ବୋଇଲେ ସେ ପ୍ରଜାପତି ଲାଗିଥିସି ଯେ ଉଡୁଥିସି ଆର୍ ଚମ୍ ଚମ୍ କରୁଥିସି। ଚମ୍ ଚମ୍ କରୁଥିସି ଯେ। ଚମକୁଥିସି ଆର୍ ସୁନ୍ଦର ଦିଖୁଥିସି। ହଁ, ଯେ କେନ ଦେଖିଛ? ଟିଭି, ମୋବାଇଲ ଥି ଦେଖିଛୁ, ଟିଭି ଥି। ଏନ୍ତା ଏନ୍ତା? ଏନ୍ତା ଏନ୍ତା ଥିସି ଯେ, ତାଜ ପିନ୍ଧିସି। ତାଜ ବି। ତାଜ ପିନ୍ଧିସି। ଆର୍ ଯାଦୁ ଛଡ଼ି ଧରିଥିସି। ଯାଦୁ ଛଡ଼ି ଧରିଥିସି, ହଁ। ଆରୁ କିନି ସେ ପ୍ରଜାପତିର ଏନ୍ତି ଉଡ଼ବାଟା। ହଁ, ହଁ, ଭେରି ଗୁଡ୍, ଭେରି ଗୁଡ୍। ବୁଝିପାରିଲ? ହଁ। ବୁଝିପାରୁଛ ତ? ହଁ। ତ ସେନ୍ତା ମା, ତମେ ହେନ୍ତା ପରୀ ଗୋଟେ, ତମର ସେ ଏନ୍ତା ଡେଣା ଦୁଇଟା ଅଛେ ବୋଲଛେ କେଁ, ହାଁ? ହାଁ? ତମେ ଆକାଶରୁ ଆଇଛ ବୋଲଛେ ନା? ତମେ ଗୋଟେ ଏଞ୍ଜେଲ ପରି, ଗୋଟେ ପରୀ, ପରୀ ବୋଲେ ଯାଦୁ ବାଗିଟା କି ନାଇଁ? ଯାଦୁ ସବୁ କିଛି କରି ପାରସନ୍ ବାଗିଟା। ତମକେ ଆକାଶରୁ ତମକେ ପଠେଇଛନ୍ କେଁ ଉପରୁ, ଯେନ୍ତା ତମେ ଗୋଟେ ଏଞ୍ଜେଲ ପରି ବୋଲି କହିଛେ। With all your kindness, tenderness and everlasting love. ତ ତମର ଯେନ୍ ଦୟା, ମୋର୍ ଉପରେ ଯେନ୍ ଦୟା, ମା ବାପା ମାନେ, ମା କାଣା କରସି ତମକେ? ଦୟା କରସି କି ନାଇଁ? ତମେ କାଣା, ତମେ ରାଗି ଯାଇଥିଲେ ବି ତମକେ କାଣା କରସି? ଯଦି କାନ୍ଦୁଥିବ ବୋଲେ ବି ଚୁପ୍ କର, ଚୁପ୍ କର ବୋଲସି କି ନାଇଁ? ବୁଝାସି କି ନାଇଁ? କାହାନୀ କସି ଆର୍ ଶୁଆସି। ସୁହାସୀ। ଭାତ ବି ଖୁଆଇ ଦେସେ। ଭାତ ବି ଖୁଆଇ ଦେସେ? ତ କାଁ ଯେ କରଛନ୍ ଏଟା? ତମର ପ୍ରତି ତାକର ଲଭ୍ ଅଛେ କି ନି? ସେମାନେ ସ୍ନେହ କରୁଛନ୍, ଦୟା ଅଛେ, ପୁରା ଏଭରଲାଷ୍ଟିଂ ଲଭ୍ ଅଛେ, ଟେଣ୍ଡରନେସ୍ ଅଛେ, ବୁଝଲ? ସେଥିକା ସେ ତମକେ ସ୍ନେହ କରୁଛନ୍, ମମତା କରୁଛନ୍, ଲଭ୍ କରୁଛନ୍। କିଏ କରୁଛେ ଏଟା? ମା। ମା ପରି କିଏ ହେଇପାରିବ କି? ନାଇଁ। ନାଇଁ। ବୁଝିପାରିଲ? You have always looked after me and taught me right from wrong. ତମେ କାଣା ମା, ତମେ ମତେ ସଦା ସର୍ବଦା ଯତ୍ନ କର। କାଣା କର? ଯତ୍ନ କର। ଲୁକ୍ ଆଫ୍ଟର ବୋଲେ ଯତ୍ନ କରିବା। ହେଲା, ସଦା ସର୍ବଦା, ଏଲୱେଜ ବୋଲେ ସଦା ସର୍ବଦା। And taught me right from wrong. ଏ ମତେ ଶିଖାହ କେନ୍ଟା ଭୁଲ, କେନ୍ଟା ଠିକ୍। ହେଲା, ମତେ ରଙ୍ଗ ରାସ୍ତାକେ ଯାଉଥିମି ବେଲେ, ରଙ୍ଗ ବେଲେ କାଣା? ଭୁଲ ରାସ୍ତାକେ ଯାଉଥିମି ବେଲେ ମତେ ଶିଖାହ ଯେ ସେଟା ମୋର ଭୁଲ, ଏ ବାବୁ, ଏଟା ଭୁଲ କାମ ହେ, ଏନ୍ତା କରୁଛେ, ଏଟା ଠିକ୍ କାମ, କେନ୍ଟା ଭୁଲ, କେନ୍ଟା ଠିକ୍, ସେଟା କିଏ ଶିଖାସି? ମା ଶିଖାସି କି ନି? ମାକେ ହେନ୍ତା ବୋଲି କହୁଛେ ସେ ଝିଅ, Mom, you have always looked after me. ତମେ ସଦା ସର୍ବଦା ମୋ ଯତ୍ନ ନିଅ। And taught me right from wrong. ଏବଂ କାଣା କହିଛେ? ତମେ ଭଲ୍ ରାସ୍ତା କେନ୍ଟା, ଠିକ୍ ରାସ୍ତା ମତେ ଶିଖାହ ବୋଲି କହୁଛନ୍ ତାର। ହେନ୍ତା କରସନ୍ ତ? ତୁମର ମା ମାନେ କରସନ୍? କି ଖରାପ କାମ ବୋଲି କରି କହେସନ୍? ଆରେ ନାନୀ ବାବୁ, ମା ନି ଲାଗବ କାହା ଲଗେ ବସେ। ହେନ୍ତା ବୋଲସେ? କାହା କାହା କହିଛନ୍ ହେନ୍ତା? ମକେ କହିଛେ। ମକେ। ହଁ, ଠିକ୍ ଅଛେ। କାହାକେ ନି। ଏ ତୋର ହାତ ଟିକେ ଖୋଲରା ନୁ, କାଁ ହଉଛୁ ଏଟା? And when I am down and worried, it's always you that come along. ତାର ଅର୍ଥ, ଯେତେବେଲେ ମୁଇଁ ତଲେ ହେଇଯାସି ବା ୱରିଡ୍ ହେଇଯାସି ବା ଚିନ୍ତାରେ ଆସିଯାସି, କାଣା ନନି ହାଲି ମାରୁଛୁ? କଣ ହାଲି ମାରି ପାଇ ଆସିଛୁ କି? ହାଁ, ଆଜି କଣ ଖାଇଛୁ? ଆଜି ଚିହିରା ଖାଇ ନାଇଁ କି? ଚିହିରା, ଚିହିରା ବୋଲି ଜାଣିଛୁ? ହାଁ, ଜାଣି ନାଇଁ ଚିହିରା? ଭୋକ ଲାଗୁଛେ? କଟକିଆ ଭାଷା କେନ୍ତା କହେସନ୍? କଟକିଆ। କଟକିଆ? କଟକିଆ। କଟକିଆ, କଟକ ଭାଷା ଟାଇପର ଓଡ଼ିଆ ଭାଷା ଯେନ୍ଟା, ଆମର ସମ୍ବଲପୁରୀ ଭାଷା ହେ। ତ ଦେଖ, ଯେତେବେଲେ ମୁଇଁ ଚିନ୍ତା କରସି ବା ଦୁଃଖ, ଖାଁସି କରିଛେ ନାଇଁ, ଗୋଟେ ମେଡିସିନ ଖାଇକରି ଆସବୁ କାଲକେ। ଆମ ମେଡିସିନ ନା, ଡକ୍ଟର ଖାନା ନିଅ ବୋଲେ ଯେ ନି ବୋଲଛେ ନା ରେ। ଦେଖ, ହେଲା। ତ କାଣା ଦେଖ, ତ ଦେଖ, ଯେତେବେଲେ ମୁଇଁ ଚିନ୍ତା କରସି ବା କୌଣସି ଦୁଃଖରେ ଥିସି, ତ ସେତ୍କି ବେଲେ କାଣା କରସ? ସଦା ସର୍ବଦା କାଣା? ଏ, କାଣା କଥା ହଉଛ ତୁମେ? ତ ସଦା ସର୍ବଦା କାଣା ମୋର୍ ସାଙ୍ଗେ ରହିସ ମା ବୋଲି କହୁଛେ। ରହସନ୍ କି ନି? ତମେ ଯେତେବେଲେ ଦୁଃଖ, ଯେତେବେଲେ ଚିନ୍ତା କରୁଥିବ, କାଣା କରୁଛ ରେ? କାଣା ତମେ ଯେତେବେଲେ ଚିନ୍ତା କରୁଛ, କାଣା କରୁଛ ତମର ମା ମାନେ? ଆମର ମା ମାନେ କେ? ଚିନ୍ତା କରୁଛୁ ବାବୁ? ଏ ନନି, କାଣା ଚିନ୍ତା କରୁଛୁ ବସ? ଚିନ୍ତା କାଣା କରୁଛୁ? ସବୁ ହେବାର ତୋର ବାପା କରିଦେବେ ନେ ବୋଲି। କେନ୍ତା ବସେ? ତୋର ବାପା କରିଦେବେ। ଠିକ୍, ଠିକ୍, ଠିକ୍। କାଣା କରୁଛୁ? କିଛି ନି ବୋଲେ। ବୁଝିପାରିଲ? ହେନ୍ତା ବସେ ତ? ତୋର ବାପା କାଁ ବସେ କହ ତ? ତ କହିନି ନା। ହାଁ? କହ। ଚିନ୍ତା କରୁଥିଲ ତ କାଁ ବସେ ତୋର ବାପା? ଚିନ୍ତା ନି ହୁଅ, ତୋର ମା ଚିନ୍ତା ନି ହୁଅ ରେ। ଆମ ବାବା ଏନ୍ତା ବସେ। ତୋର ମା କାଁ ବୋଲସି? ଆମ ମା ଚିନ୍ତା ନି କର, 5 ଟଙ୍କାରେ ଘିନି ଖା ବୋଲସି। 5 ଟଙ୍କାରେ ଘିନି ଖା ବୋଲସି। ଓହୋ। ଠିକ୍, ଠିକ୍, ଠିକ୍। Next. You are not just mom, but you are a friend of mine. ତାର ଅର୍ଥ, ତମେ ଗୋଟେ ମୋର ମା ନାଇଁ ସେ, ତମେ ଗୋଟେ ମୋର ବନ୍ଧୁ ସହିତ ସମାନ, ମୋର ବନ୍ଧୁ ହେ ବୋଲଛେ। ସତେ କେ ତମର ବନ୍ଧୁ, ତମର ମା ମାନେ ସବ୍ ତମର ବନ୍ଧୁ କି କାଣା? ବନ୍ଧୁ। ବନ୍ଧୁ, ବନ୍ଧୁ ବୋଲେ କାଣା? ବନ୍ଧୁକ ନାଇଁ ସେ ହେଲା, ବନ୍ଧୁ। ବନ୍ଧୁ। ଫ୍ରେଣ୍ଡ। ବନ୍ଧୁ, ବନ୍ଧୁ। ଫ୍ରେଣ୍ଡ ବୋଲେ କାଣା କରସନ୍ କହ ତ? ଫ୍ରେଣ୍ଡ ବୋଲେ ସାଙ୍ଗ। ସାଙ୍ଗ, ହଁ। କାଣା କରସନ୍ ବନ୍ଧୁ ମାନେ, କାଣା କରସନ୍? ବନ୍ଧୁ ମାନେ। ମୁଡ୍ ଦୁଃଖ ଦେଲେ ଘରକେ ଟିକେ ମିଣା। ହେଁ? ମୁଡ୍ ଦୁଃଖ ଦେଲେ? ଘରକେ ଟିକେ ମିଣା ସାଙ୍ଗ ଦେସେ। ଆରୁ? ଆରୁ ପାନି ପିଇ ଯିବାକେ ସାଙ୍ଗ ଦେସେ। ଆର୍ ଖେଲସେ, ଆମର ଲଗେ ଖେଲସେ। ଆମର ଲଗେ ଖେଲସେ। ତମେ ଦୁଇଟା ଫ୍ରେଣ୍ଡ କେ? ତମେ ଦୁଇଟା ଫ୍ରେଣ୍ଡ? ହଁ। କାଣା କରସନ୍ ତମର ଫ୍ରେଣ୍ଡ? ଆମର ଫ୍ରେଣ୍ଡ ସବୁଟା କରସେ। ସବୁଟା କରସେ? ବେଲେ ଅଧା ଖେଲ। ହେଁ? ତ ଖାବାର ଦେସୁ କେ ଜାଗା? ଦେସି ତ ଖାବାର? ଦେସି। ପଇସା ଦେସି? ପଇସା ନାଇଁ ଦେ। ପଇସା ଦେସି ତ, ତୋର ମା ମାନେ ଦେସି ଯେ। କାନ୍ଦଲେ ବୁଝାସୁ କି ନି? କାନ୍ଦଲେ ବୁଝାସୁ କି ନି? ବୁଝାସି। ତୁଇ ବୁଝାସୁ କି ନି? ହଁ, ବୁଝାସି। ତ ଦେଖ, ଫ୍ରେଣ୍ଡ ଆମେ କାହାକେ କହେସୁଁ? ଦେଖ, ଫ୍ରେଣ୍ଡ କାହାକେ କହେସୁଁ ଆମେ? ଯିଏ ଆମର୍ ଦୁଃଖରେ, ସୁଖରେ ଆମର୍ ସାଥୀ ଥିସି, ତାହାକେ କହେସୁଁ ଫ୍ରେଣ୍ଡ। ସୁଖରେ ନି ଥିଲେ ବି ଚଲବା, ଦୁଃଖରେ ନିହାତି ରହେବାର ଅଛି। ବୁଝଲ? ତମେ କାନ୍ଦୁଥିବ ବା କାଣା ଗୋଟେ ହେଇଯାଇଥିବ, ଦୁଃଖରେ ଥିବ ବୋଲେ କାଣା ସେ ତମକେ ସେ ବୁଝାବା, ତମର ସାଙ୍ଗେ ଥିବା ସେ, ସେଟା କହେସନ୍ ଫ୍ରେଣ୍ଡ। ତ ତମର ମା ହେନ୍ତା ରହେସନ୍ କା? ଫ୍ରେଣ୍ଡ ବାଗି ରହେସନ୍? ହଁ। A friend I can't replace. ଗୁଟେ ବନ୍ଧୁ ହିସାବେ ମୁଇଁ ତମକୁ ରିପ୍ଲେସ୍ କରି ନି ପାରେ। ତାର ଅର୍ଥ ବଦଲେ ନି ପାରେ ବୋଲଛେ। ବଦଲେ ପାରବ କେ ତମର ମା ମାନକେ? ଅଲଗା ମା ମାନେ ଆନି ପାରବ କେ? ନାଇଁ। କାଁ ଯେ? ମୁଁ କିନି ଅଲଗା ମା ଆନଲେ ବି ଭଲ୍ ନି ବଲେ। ହେଁ? ଗୁଲ୍ ଦେସେ। ନାଇଁ ଗୋ ବାବା, ଅଲଗା ମା ଆନଲେ କିନି ସେ, କାଁ ବୋଲସନ୍, ହଁ, ସେ ଅସଲି ମା ଆନଲେ କିନି ହେ ମାନେ ଆମକୁ ଠେସେ ଆର୍ କାମ କରାସେ। କାମ କରାସେ? କାମ ନାଇଁ କରା ହେତକେ। ମୁଁ ମୋବାଇଲ ସେ ଦେଖସି ନା। ନକଲି ମା। ତମେ ତମର ମା କେ ବଦଲାବାକେ ଚାହୁଁଛ କେ? ନାଇଁ ବୁଆ। ନାଇଁ ବୁଆ। ତମେ? ନାଇଁ। ତମେ? ନାଇଁ। ତମେ? ନାଇଁ। କାଁ ଯେ? ଆମର ମା ଭଲ ସେ କହିଛେ। ନୂଆ ମା ଗୋଟେ ଆନଲେ ଭଲ୍ ଭଲ୍ ଖାଇବାଟା ଦେବା ଯେ କେନ୍ତା କରବ? ନାଇଁ। ନାଇଁ, ଖାଇବାଟା ହେସବା? ସେ କାମ କରାବେ। ଭେରି ଗୁଡ୍, ଠିକ୍ ଅଛେ, ବୁଝଲ? ମା କେ ଆମେ ରିପ୍ଲେସ୍ କରି ନାଇଁ ପାରୁ। And every time I think of you, all I see is your smile face. ଆର୍ ମୁଇଁ ସବୁ ସମୟରେ ମୁଇଁ ଭାବସି ତମକେ ଯେ ସଦାବେଲେ ଦେଖସି ତମର ସ୍ମାଇଲିଂ ଫେସ୍ ଥିସି। କାଁ ଫେସ୍ ଥିସି? ସ୍ମାଇଲିଂ। ସ୍ମାଇଲିଂ ବେଲେ କାଣା? ହସବାଟା। ହସବାଟା। ସ୍ମାଇଲିଂ, ହେଲା? ହା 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 କରବାଟା ହେଟା ନାଇଁ, ହେଟା ଲାଫ୍। ଏନ୍ତା, ଏନ୍ତା। ବୁଝଲ? ଏଟାକେ ସ୍ମାଇଲିଂ କହେସୁଁ। ତ ଦେଖବ, ନିଜର ମା ମାନଙ୍କର ତମେ ଯେତେ ଦୁଃଖ ସୁଖ ଥିଲେ ବି କାଣା ଥିବେ, ତମର ଲଗେ ଥିଲେ ସେ କାଣା ହସୁ ହସୁ କଥା ହଉଥିସି କି ନାଇଁ? ଦୁଃଖରେ ଥିଲେ ବି ତମକେ ଭୋକ୍ ଲାଗୁଥିଲେ ବି ସେ ପଇସା ନାଇଁ ଥିଲେ ବି ଆଡଜଷ୍ଟ କରି କରି ଆନିଦେସି କି ନାଇଁ? ଉଧାର ମାଗି କରି। ତାପରେ, I thank you, Mom, for bearing me and allow me to see this time. ତ ମୁଇଁ, ସେ କହୁଛେ, ତାର୍ ମାକେ କହୁଛେ ସେ ଝିଅଟା, ଧନ୍ୟବାଦ ମା, ମତେ ସହିଥିବାରୁ। ବିୟରିଂ ବେଲେ କାଣା? ସହେବାଟା। ବୁଝଲ? ସହୁଛତ୍ କି ନି ତମର ମା? ତମର ମା ମାନେ ସହେସତ୍ କି ନି? ତମେ ଯେତେ ଦୁଷ୍ଟାମି କରିଦେବ ବୋଲେ, ତମକେ ସେ ଜିନିଷ୍ ନି କର ବୋଲଥିବା, ସେ ଜିନିଷ୍ କରବ ତମେ। ମତେ କପଡ଼ା ଘିନିଦିଅ, କପଡ଼ା ଘିନିଦିଅ ବୋଲେ ଜିଦ୍ କରିଥିବ। ମା ଲଗେ ପଇସା ନି ଥିବା, ତ କାଣା ସେ ସହି ମୁହି କରି ଉଧାର ବାର କରିଦେବା କି ନି? ବୁଝଲ? Because if it was not for you, dear mother, I could never write down this line. କାରଣ ହଉଛେ, it was not for you, dear mother, I could never write down this line. ଏହି ଲାଇନଟା ମୁଁ ଲେଖି ପାରିବି ନାହିଁ ବୋଲି କହୁଛି। ବୁଝିପାରିଲ? ତ ମା ବିଷୟରେ ଆମେ କାଣା ପଢଲୁ ଆମେ? ମା ବିଷୟରେ। ବୁଝଲ? ତ ସମସ୍ତେ କାଣା କରବ? ମା କେ କାଣା କରବ? ମା କେ, ମା କେ ଦୁଃଖ ନାଇଁ କରବା। ହାଁ? ମା କେ ଦୁଃଖ ନାଇଁ। ମା କେ ସମ୍ମାନ ଦବ, ମା କେ ଆସ ଯାଅ ବୋଲି କଥା ହେବ, ସମ୍ମାନ ଦବ। ତମେ ଯେତେବେଲେ ବଡ଼ ହେଇଯିବ କି ନାଇଁ, ସେତେବେଲେ ମା କାଣା ହେଇଯାଇଥିବେ, ବୁଢ଼ା ବୁଢ଼ୀ ହେଇଯାଇଥିବେ ନ, ତ କାଣା କରବ? ତାଙ୍କର କେୟାର କରବ। କାଣା କରବ? କେୟାର, କେୟାର, ଯତ୍ନ କରବ। ବୁଝିପାରିଲ? ଭୁଲି ନି ଯିବ ମା କେ, ବୁଝଲ? ତମକେ ଯେନ୍ତା କରୁଛନ୍, ସେନ୍ତା ତମେ ମା କେ ବି ଦେଖବ। ବୁଝି ହଉଛେ? ତ ଏଇଟା ତମେ କରବ ଯେ, ଏଇ ଭିତରୁ ଯେ କେନ୍ ମିନିଂ ନି ଜାନବା ଯେ ତମେ ଲେଖବ ଯେ ଖାତା ତି, ହେଲା? ଖାତା ତି ଲେଖବ, ନାଇଁ, ଲେଖବ ଆର୍ ମତେ ଦେଖାବ, ମୁଇଁ ମିନିଂ ଲେଖିଦେମି, ସେଟାକେ ପଢି କରି ଆସବ। ବୁଝଲ? ତାପରେ ଆର୍ ଡିସ୍କସ୍ କର୍ମା। ଠିକ୍ ଅଛେ? ନାଇଁ।